ଆପଣମାନଙ୍କୁ ସ୍ୱାଗତ କରୁଛେଁ ସୁମନ ଫୁଡ ଷ୍ଟେସନ ଥି। ଆଜି ନବରାତ୍ରିର 7 ନମ୍ବର ଦିନ ଏ, ସପ୍ତମୀ। ତ ଚାଲୁନ୍, ଆଜି ଗୁଟେ ବଢ଼ିଆ ରେସିପିଟେ ବନାମା, ଅଟାର କାକରା ବନାମା, ଯେନ୍ଟା କି ବହୁତ ହି ଇଜିଲି ଆପଣ ବନେଇ ପାରବେ ଘରେ। ତ ଚାଲୁନ୍ ଷ୍ଟାର୍ଟ କରୁଁ ଆଜିର ରେସିପିକେ। ଯଦି ଭଲ୍ ଲାଗୁଛେ ରେସିପିକେ ଦେଖୁନ୍, ଲାଇକ୍ ସେୟାର କରବାର୍ ଲାଗି ନାଇଁ ଭୁଲବେ। ମୋର୍ ଚ୍ୟାନେଲକେ ଯଦି ସବସ୍କ୍ରାଇବ୍ ନାଇଁ କରନ୍ ବୋଲେ ସବସ୍କ୍ରାଇବ୍ କରିଦଉନ୍, ସାଇଡ୍‌ର ଘଣ୍ଟି ଚିହ୍ନଟା ଦବେଇ ଦେବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ଅଟାର କାକରାର ରେସିପି। ଅଟା କାକରା ବନାବାର୍ ଲାଗି ଇନୁ ମୁଇଁ ଇ ସବୁ ସାମାନ ନେଇଛେଁ। ଗୁଟେ ଗିନା ମୁଇଁ ଇନୁ ଅଟା ନେଇଛେଁ, ଆଉ ସେହି ଗିନାର ମାପରେ ଅଧା ଗିନା ଇନୁ ଚିନି ନେଇଛେଁ, ଆଉ ଏଇ ଗିନାର ମାପରେ ମୁଇଁ ଇନୁ ଗୁଟେ ଗିନା ପାଏନ୍ ନେଇଛେଁ। ଯେତ୍କି ଅଟା ନେବେ ହେତ୍କି ପାଏନ୍ ନେବେ। ଆଉ ଇନୁ ଟିକେ ବାଗି ଇଲାଇଚି ପାଉଡର ନେଇଛେଁ, ଭଲ୍ ବାସ୍ନା ଆସ୍ବା ବୋଲି। ତ ଚାଲୁନ୍ ଷ୍ଟାର୍ଟ କର୍ମା। ପହେଲା ଗୁଟେ କଢ଼େଇ ଥି ପାନି ଯେନ୍ ନେଇଥିଲା ହେତାକେ ପକେଇଦେମା। ଗୁଟେ ଗିନା ପାନି ଇନୁ ମୁଇଁ ନେଇଛେଁ। ଆଉ ଇନୁ ପାନି ଟିକେ ଗରମ ହେଲା ପରେ ଆମେ ଇନୁ ଚିନିକେ ପକେଇଦେମା। ଆପଣ ଯଦି ଚାହେବେ ବେଲେ ଚିନି ଜାଗାରେ ଗୁଡ଼ ବି ନେଇପାରବେ। ଚିନିକେ ଟିକେ ମେଲ୍ଟ ହେବାର୍ ଲାଗି ହାଇ ଫ୍ଲେମ୍ ଥି ଛାଡ଼ିଦେବେ। ହାଇ ଫ୍ଲେମ୍‌ରେ ଛାଡ଼ଲା ପରେ ଚିନି ଟିକେ ଦେଖୁନ୍ ମେଲ୍ଟ ହେଇଗଲାନ। ଇହାଦେ ଆମେ ଏଥି ଇଲାଇଚି ପାଉଡରକେ ପକେଇଦେମା, ଭଲ୍ ବାସ୍ନା ଆସ୍ବା ବୋଲି। ଜଷ୍ଟ ଗୋଟେ ପିଞ୍ଚ ମୁଇଁ ନେଇଛେଁ ଇଲାଇଚି ପାଉଡର। ଆଉ ଅଟା ଯେନ୍ ନେଇଥିଲା ଗୁଟେ ଗିନା, ହେତାକେ ପକେଇଦେମା। ଅଟାକେ ପକାଲା ଖିନ୍ ଇତାକେ ଘାଣ୍ଟବେ, ନାହେଲେ ଭଲ୍ ନାଇଁ ବନେ। ଢିଣା ଢିଣା ରହିଯାଏସି, ଢିଣା ଢିଣା ରହେଲେ କାକରା ଭଲସେ ନାଇଁ ବନେ। ଇତାକେ ଭଲସେ ପୁରା ସ୍ପେଚୁଲା ଚଲାବେ, ଯେନ୍ତା ଢିଣା ଢିଣା ବିଲକୁଲ ନାଇଁ ରହେବା। ଇତାକେ ସେତେବେଲ୍ ତକ୍ ଚଲାବେ, ଯେତ୍କି ବେଲ୍ ତକ୍ ଇଟା ପୁରା ଟାଇଟ୍ ନାଇଁ ହଉଛେ। ଦେଖୁନ୍, ମୁଇଁ ଇତାକେ ବୁଲଉଛେଁ ସ୍ପେଚୁଲା ବେଲେ ଟାଇଟ୍ ଲାଗୁଛେ, ଏତ୍କି ବେଲ୍ ତକ୍ ବୁଲାବେ। ତ ଇଟା ଆମର୍ ପୁରା ରେଡି ଅଛେ କାକରା ବନାବାର୍ ଲାଗି। ଇହାଦେ ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କରିଦେମା, ଇତାକେ ଗୁଟେ ପ୍ଲେଟ୍‌ରେ ଆମେ କାଢ଼ିଦେମା। ଏ ଦେଖୁନ୍, ସବୁ ଅଟା ଯେନ୍ ବନେଇଥିଲା, ହେତାକେ ମୁଇଁ ଅଟା ଇନୁ କାଢ଼ିଦେଲିନ। ଦେଖୁନ୍, କେତେ ଗାଢ଼ା ବନିଛେ ଯେ, ଟାଇଟ୍ ପୁରା ହେବାର୍ ତକ୍ ଇତାକେ ଘାଣ୍ଟବାର୍‌କେ ପଡ଼୍ସି। ଆଉ ଟିକେ ଦେଖବେ ଯେନ୍ତା ଏଥି ଢିଣା ଢିଣା ନାଇଁ ରହେବା, ନାହେଲେ କାକରା ଭଲସେ ନାଇଁ ବନେ। ମୁଇଁ ସବୁଟାକେ ଏଥି କାଢ଼ିଦେଲିନ। ଇହାଦେ ଟିକେ ବାଗି ହାତେ ତେଲ୍ ଲଗେଇଦେବେ ଆଉ ଇତାକେ ଭଲସେ ଚିଟକି ଦେବେ, ପୁରା ପ୍ଲେନ୍ କରି ଚିଟକିବେ। ତେଲ୍ ହାତ୍ ଟିକେ ହେଇଗଲେ ଅଟା ନାଇଁ ଚିପକେ ହାତେ, ହେଥିଲାଗି ମୁଇଁ ଟିକେ ହାତେ ତେଲ୍ ଲଗେଇ ଦେଇଥିଲି। ଏ ଦେଖୁନ୍, ଭଲସେ ଇତାକେ ମୁଇଁ ଚିଟକି ଦେଲିନ, ପୁରା ପ୍ଲେନ୍ ହେଇଗଲାନ ଇଟା। ଏତ୍କି ପ୍ଲେନ୍ ହେବାର୍ ତକ୍ ହିଁ ଆପଣ ଇତାକେ ଚିଟକିବେ, ହାତେ ଟିକେ ତେଲ୍ ଲଗେଇକିରି। ଦେଖୁନ୍, ପୁରା ଭଲସେ ପ୍ଲେନ୍ ହେଇଗଲାନ, କେନ୍ସି ଆଡ଼େ ଫାଟି ଫାଟି ନାଇଁ ଯାଇ। ଇହାଦେ ଇଟାକେ ଆମେ ବେଲମା, ଅଟା ଟିକେ ସବୁଆଡ଼େ ଦେଇଦେମା, ଫେଲେଇ ଦେବେ ଅଟା ଟିକେ, ଶୁଖା ଅଟା ଟିକେ ସବୁଆଡ଼େ, ତାର୍ ଉପରେ ତଲ୍ ଆଡ଼େ ସବୁଆଡ଼େ ଟିକେ ଫେଲେଇକିରି ଇତାକେ ଆମେ ଇହାଦେ ବେଲମା। ମୁଟା କରି ପୁରା ବେଲବେ, ସବୁଆଡ଼େ ସମାନ ସାଇଜ୍‌ର ବେଲବେ, ନାହେଲେ କାକରା ଗୁଟେ ପତଲା ଗୁଟେ ମୁଟା ହେଇଯିବା। ସବୁଆଡ଼େ ଭଲସେ ବେଲି ଦେବେ। ଯଦି ଚିପକୁଛେ ବେଲେ ଶୁଖା ଅଟା ଆଉ ଟିକେ ଡଷ୍ଟ କରିଦେବେ। ଏ ଦେଖୁନ୍, ଏତ୍କି ମୁଟା ରଖବେ ଇତାକେ, ବେଶୀ ପତଲା କଲେ ଭଲ୍ ନାଇଁ ବନେ। ଇହାଦେ ମୁଇଁ ଗୁଟେ ଗୁଟେ ଛାଞ୍ଚ ନେଇକିରି ଦେଖୁନ୍ ଇତାକେ କାଟୁଛେଁ। ଏ ଦେଖୁନ୍, ଷ୍ଟାରର ଛାଞ୍ଚ ମୁଇଁ ଇନୁ ନେଇଥିଲି, ଇତାକେ ବାହାର କରିଦଉଛେଁ। ଦେଖୁନ୍ କେନ୍ତା ବଢ଼ିଆ ବନିଛେ ଯେ। ଆଉ ଗୁଟେ ଛାଞ୍ଚ ଅଛେ ମୋର୍ ପାଖେ, ହେ ଛାଞ୍ଚକେ ବି ମୁଇଁ ଇନୁ ୟୁଜ୍ କରିଛେଁ। ଯଦି ଆପଣ ଛାଞ୍ଚ ୟୁଜ୍ କରବାର୍‌କେ ନାଇଁ ଚାହେବାର୍ ବେଲେ ଗିନା ଥି ବି ଇତାକେ କାଟି ପାରବେ କି ଗ୍ଲାସ୍‌ରେ ବି ଇତାକେ କାଟିକରି ରାଉଣ୍ଡ ସେପ୍‌ର ବନେଇ ପାରବେ। ମୋର୍ ପାଖେ ଇ ଛାଞ୍ଚ ଥିଲା, ହେଥିର୍ ଲାଗି ମୁଇଁ ଇ ଛାଞ୍ଚର ୟୁଜ୍ କରୁଛେଁ। ଦେଖୁନ୍, ସବୁଟାକେ ଆମେ ଏନ୍ତା କରି କାଟି ଦେମା। ଇ ସବୁକେ କାଟି ସାରଲା ପରେ ଯେନ୍ ଇଟା ବଞ୍ଚି ଯାଇଛେ ଅଟାକେ, ଇତାକେ ଫେର୍ ଭଲସେ ଟିକେ ଚିଟକି ଦେବେ, ଟିକେ ବାଗି ଅଟା ନାହେଲେ ଟିକେ ବାଗି ତେଲ୍ ହାତ୍ ହେଇଯିବେ, ଆଉ ଇତାକେ ଭଲସେ ଫେର୍ ସେ ଗୁଟେ ରାଉଣ୍ଡ ସେପ୍‌ରେ ଚିଟକି ଦେବେ। ଦେଖୁନ୍, ମୁଇଁ ଇଟାକେ ଭଲସେ ଚିଟକି ଦଉଛେଁ ପ୍ଲେନ୍ କରି ପୁରା, ଆଉ ଫେର୍ ଇତାକେ ଆମେ ବେଲିକିରି ଇତାକେ ଫେର୍ କାଟମା। ଅଟା ଟିକେ ବାଗି ମୁଇଁ ଦେଇ ଦଉଛେଁ, ଚିପକା ଚିପକା ଲାଗଲା ମତେ, ହେଥିର୍ଲାଗି ଅଟା ଟିକେ ଦେଇକିରି ଫେର୍ ଇତାକେ ବେଲିକିରି ମୁଇଁ ଇତାକେ କାଟିଦେମି। ଦେଖୁନ୍, ଇଟା ମୁଇଁ ବେଲି ଦେଲିନ, ଫେର୍ ଇ ଛାଞ୍ଚ ନେଇକିରି ମୁଇଁ ଇଟାକେ କାଟି ଦଉଛେଁ। ମନେ ଇ ଛାଞ୍ଚ ଅଛେ ବୋଲି ମୁଇଁ ୟୁଜ୍ କରୁଛେଁ, ଆପଣ ଚାହେବେ ବେଲେ ଗୋଲ୍ ସେପ୍‌ର ଇତାକେ ବନେଇ ପାରବେ ଗ୍ଲାସ୍‌ରେ କି ଗିନାରେ କାଟିକିରି। ତ ଦେଖୁନ୍, ଇ ସେପ୍‌ରେ ମୁଇଁ ସବୁଟାକେ କାକରାକେ ବନେଇ ଦେଲିନ। ଯେତ୍କି ଅଟା ବାଞ୍ଚୁଥିବା ହେତ୍କି ରାଉଣ୍ଡ କରିକିରି ଆପଣ ବନାତେଲ୍ ଯିବେ ବେଲେ ସବୁ ସରିଯାଏସି ଭଲସେ। ଇନୁ ମୁଇଁ ଛାନବାର୍ ଲାଗି ତେଲ୍ ଆଘରୁ ଗରମ କରିକିରି ରଖିଥିଲି। ତେଲ୍ ଗରମ ହେଲା ପରେ କାକରାକେ ଗୁଟେ ପରେ ଗୁଟେ ପକାତେଲ୍ ଯିବେ ଆଉ ହାଇ ଫ୍ଲେମ୍ ଥି ଇତାକେ ଛାନବେ। ଗ୍ୟାସ୍‌ର ଫ୍ଲେମ୍‌କେ ସ୍ଲୋ ନାଇଁ କରବେ, ସ୍ଲୋ କଲେ ଇଟା ଫାଟି ଫାଟି ଯାଏସି, ହେଥିଲାଗି ଆମେ ହାଇ ଫ୍ଲେମ୍ ଥି ଇତାକେ ଛାନମା। ଏ ଦେଖୁନ୍, ମୁଇଁ ଇହାଦେ ଇତାକେ ଉଲ୍ଟେଇକିରି ଦେଖୁଛେଁ। ଦେଖୁନ୍, ତଲ୍ ଆଡ଼େ ଭଲସେ ଛାନି ହେଇଗଲାନ। ଇହାଦେ ସବୁଟାକେ ଉଲ୍ଟେଇ ଦେମା ଆଉ ଆମେ ଉପର ଆଡ଼େ ବି ଭଲସେ ଛାନି ଦେମା। ହାଇ ଫ୍ଲେମ୍ ଥି ଛାନଲେ ଜଲ୍ଦି ହେଇଯାଏସି। ଦେଖୁନ୍, ସବୁ ଛାନି ହେଇଗଲାନ ଭଲସେ। ଇହାଦେ ଆମେ ଇତାକେ ତେଲ୍ ନୁ ବାହାର କରିଦେମା। ଦେଖୁନ୍, ଇତାର କଲର୍ ବି କେନ୍ତା ବଢ଼ିଆ ଆସିଛେ ଯେ ମସ୍ତ ବନିଛେ କାକରା, ଟିକେ ଟିକେ ଫୁଲିଛେ ବି। ଇହାଦେ ଆମେ ଇତାକେ ବାହାର କରିକିରି ଗୁଟେ ଟିସୁ ପେପର ଉପରେ ରଖିଦେବେ, ଯେନ୍ତା ଇଥି ଯେତ୍କି ବି ତେଲ୍ ଥିବା ସେଟା ସୋକ୍ କରିଯିବା। ତ ରେଡ଼ି ଅଛେ ଆମର ଅଟାର କାକରା। ଥରେ ଏନ୍ତା କରି ବନେଇକିରି ଦେଖୁନ୍ ମୋର୍ ପ୍ରୋସେସ୍‌ରେ, ବହୁତ ହି ଇଜିଲି ଆଉ ବହୁତ ଜଲ୍ଦି ବନି ଯାଏସି। ତ ବନଉନ୍ ଇ ନବରାତ୍ରିରେ ଆଉ ଖାଉନ୍ ଆଉ ମତେ ବତଉନ୍ କେନ୍ତା ଲାଗଲା। ଅଟା କାକରାର ରେସିପି ବହୁତ ହି ଅଲଗା ତରିକା ଥି ମୁଇଁ ବନେଇକିରି ଦେଖେଇଛେଁ। ତ ଇ ଭିଡ଼ିଓକେ ମୁଇଁ ଇନୁ ଏଣ୍ଡ କରୁଛେଁ, ଫିର୍ ଭେଟମା ଆଉ ଗୁଟେ ନୂଆ ରେସିପି ସାଙ୍ଗେ।